ହ୍ୟାଲୋ ଏଭ୍ରିୱାନ୍, ଆଜି ଆମେ ଛତୁ ମସଲା କରିଥିଲୁ। ତ ଚାଲୁନ୍, ଏଟା ବନାବାରଟା ଷ୍ଟାର୍ଟ କର୍ମା। ପହେଲା ତ ମୁଇଁ ଦୁଇ ପ୍ୟାକେଟ୍ ଛତୁ ନେଇଯାଇଥିଲି, ଆଉ ସେଟାକେ କାଢ଼ିକି ହଲ୍ଦିରେ ଭଲସେ ମୁଇଁ ଧୁଇ ଦେଇଥିଲି। ଧୁଆ ଧୁଇ ସରଲା ପରେ ସେଟାକେ ମୁଇଁ ଦୁଇ ଦୁଇ ପିସ୍ କରିକି କାଟିଦେଲି। ଆଉ ତାର୍ ଉପରେ ହଲ୍ଦି, ମିର୍ଚା ଗୁଣ୍ଡ ଆଉ ନୁନ୍ ଦେଇକି ଭଲସେ ଗୁଲି ଦେଇକି ସେଟାକେ 2 ଚାମଚ ତେଲ୍ ଦେଇକି ଭାଜ୍ଲି। ଯଦି ତମେ ଛତୁ ଭାଜ୍ଲା ବେଲେ ଟିକେ ଅଧିକା ତେଲ୍ ଦଉଛ, ତ ସେଟା ଯେତେ ତେଲ୍ ଛାଡ଼ବାର୍ କଥା ଟିକେ ବେଶୀ ତେଲ୍ ଛାଡ଼ସି। ମାନେ ଯଦି ତୁମେ କମ୍ ତେଲ୍ ଦଉଛ, ତ ସେଟା ସବୁ ତେଲ୍ ପିଇଦେବା, ବାକି ଯଦି ବେଶୀ ଦଉଛ ବେଲେ ଯେତେ ସେଟା କମ୍ ତେଲ ପିଇବା। ତ ନେକ୍ସଟ ମୁଇଁ ଇନେ ମସଲା ଭାଜିକି ସେଥିରେ ଟମାଟୋ ଦେଇକି ଟମାଟୋ ବିଲବାର୍ ତକ୍ ଭାଜିଛେଁ। ଆଉ ଟମାଟୋ ବିଲି ଆସ୍ଲା ବେଲେ ତାର୍ ଉପରେ ଛତିକେ ଦେଇ ଦେଇଛେଁ। ତ ମୁଇଁ ଯେନ୍ 2 ଚାମଚ ତେଲ ନେଇଥିଲି, ତାର୍ ପରେ ଆଉ ମୁଇଁ ତେଲ ନାଇଁ ଦେଇ। ତ ଛତୁରୁ ପାଣି ଛାଡ଼ଲା ପରେ ଆମେ ଆଉ ଥରେ ପାଣି ଦେଇକି ସେଟାକେ ଭଲସେ ଫୁଟେଇଦେମା। ଆଉ ଲାଷ୍ଟରେ ତାର୍ ଉପରେ ଧନିଆ ପତ୍ର ଟିକେ ଦେଇଦେମା। ତ ରେଡ଼ି ହେଇଗଲା ଆମର୍ ଛତୁ ମସଲା। ଯଦି ଆପଣଙ୍କୁ ମୋର୍ ଛତୁ ମସଲା ଭଲ୍ ଲାଗଲା ତ ଲାଇକ୍ କରବେ। Thank you.